ତମେ ଗୁଟେ ନା ଖାଇଲ। ହଁ, ହଁ। ହଁ। କାଁ ହେଲା ଡୁଲା ପିଲା ମତେ? କକା, ରଖି ଦିଅ ଗୋ। ଯା, ଯା। କାଁ ହେଲା? ମୋର ତ କାଁ ଗୋ, ମନ ତ ଦୁଃଖ ଅଛେ ମୁଇଁ। ହଁ, ହଁ। କାଁ ହେଲା ଯୋ? ମନ ଟିକେ ପଡ଼ିଛେ, ମନ ତ ବହୁତ ଖରାପ ଅଛେ ବୋ କକା। କାଁ ହେଲା ଯେ ବୋ ବାବୁ, ତୋର ମନ ଖରାପ ଅଛେ? କାଣା ହେଇଛେ କେଁ? ତ ଏ ବୋ କକା, ତୁଇ ତ ଜାଣିଛୁ ତୋର ବଡ଼ କଥା। ତୋର ବସ ସାଇକେ ମତେ ପଳା ଅଲଗା କଥା କହ। ତୁଇ ତ ଜାଣିଛୁ ମୋରଟା। କାଁ ହେଲା ଖରାପ ଅଛେ ଯେ? ଆ, ଇନେ ବ ଟିକେ, ଆ। ହଁ କକା, ଠିକ୍ ଅଛି। ଆ, ଆ। ଓଏ ବୋ କକା, ତୋର ବକେ ଡାକି କିନି ବୋ। ତୋର ବସ ବୋ ନାଇଁ ବଲା ଯେ, ଆମେ ତ ମଜୁର ଅଛୁଁ ବୋ କକା। ଆଉ କାଁ କମୁ କକା ତୁମର ତ? ହଁ, କାଁ ହେଲା? ନୂଆ ତ ଖାଏଲ। ହଁ, ନୂଆ ଖାଏଲ, ଔଷଧ ଆନରେ ରହେଲ। କାଁ କର୍ମା, ଯେନ୍ଟା ହେଲା ତ ହେଲା। ହେଟାକେ ଆର୍ ଅଟକେ ପାରବୁ କେଁ? ଓଏ ବୋ କକା, ଆମର ମନ ତ ଟିକେ ଦୁଃଖରେ ଅଛେ କକା ବୋ, ସଦାବେଳେ। କାଁ ହେଲା ପିଲା? ମୋର୍ ବହ ତ ପଲାଲେ, ଆର୍ ମୋର୍ ଭାଇ ପିଛେ କାଁ ବୋଲଛେ? ମଦ ପାନି ଟିକେ ମଗାବୋ। ମଗାମା ପିଲା, ମଗାମା। ମଦ ପାନି ଟିକେ ମଗା। ମଗାମା। ହଁ, କାଲି ତ ବାସି ଅଛେ ପିଲା। ଆଇବୁ। ହଁ। ମାନମା ବୋ ଭଲସେ, ବାସି ଟିକେ ହେଲେ ନି ମାନମା, ନୂଆ ଯେନ୍ତା ଖାଏନା, ବାସି ବି ହେନ୍ତା ମାନମା, ମନ ଆର୍ ଦୁଃଖ ନି କରବୁ ବୋ। ହଁ ବୋ। ଯେନ୍ଟା ହେଲା, ହେଲା। କାଲକେ ଆଇମି ଯେ। ହଁ। ଶୁନ୍ କକା, କାଲକେ ତ ଗଣେଶ ପୂଜା ଅଛେ, ପ୍ରସେସନ୍ ଅଛେ, ଭଙ୍ଗ ଗୁଲମା ଆର୍ ପିଇମା। ହଁ ବୋ, କାଲକେ ଆଇମି ଯେ। ହଁ। ପିଇମା, ପିଇମା। ହଁ। ଏ ପିଲେ, ଏ ପିଲେ, ବେଶୀ ଭଙ୍ଗ ନି ପିଇବୁ ପିଲା। ହଁ କକା। ହେଲା, ଯେନ୍ଟା ଟିକେ ଅଛେ ହେସି, ହେନ୍ତା ପିଇବ। ହଁ କକା। ଆର୍ ବେଶୀ ଉତ୍ପାତ ନି ହେବ। ହଁ କକା। ଏ ପିଛୁ, ଏ ପଲା, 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 ଏ।